ହାଏ ଫ୍ରେଣ୍ଡସ୍, କେନ୍ତା ଅଛ ଆପଣମାନେ ସବୁ ଲୋକ? ଆଜି ଆମେ ବନାମା ବାଇଗଣ ଭର୍ତ୍ତା। ମୁଇଁ ଇଟା 3ଟା ବାଇଗଣ ନେଇଛେଁ। ବାଇଗଣରେ ମୁଇଁ ଟିକେ ଛୁରୀରେ ହୋଲ୍ କରି ଦଉଛେଁ, ନେଇ ହେଲେ ବାଇଗଣ ପୁଡ଼ାଲା ବେଲେ ଫୁଟି ଯାଇସି ତ ଟିକେ ଡର୍ ଥିସି। ହେଥିଲାଗି ମୁଇଁ ଛୁରୀରେ ଟିକେ ଟିକେ ହୋଲ୍ କରି ଦଉଛେଁ। ଦେଖିପାରୁଥିବେ ଆପଣମାନେ, ଏନ୍ତା କରି କରିବେ, ନେଇ ହେଲେ ହୋଲ୍ ନେଇ କରିବେ ବୋଲେ ବାଇଗଣ ଫୁଟିଯିବା। ତାପରେ ଏବେ ଆମେ ବାଇଗଣକେ ପୁଡ଼େଇ ଦେମା। ମୋର୍ ଭିଡ଼ିଓ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିବେ, ଲାଇକ୍, ସେୟାର, କମେଣ୍ଟ ବି ଟିକେ କରିଦେବେ, ଯେନ୍ତାକି ଆଉ ବହୁତ ବହୁତ ଲୋକ୍ ଦେଖିପାରିବେ ମୋର୍ ଭିଡ଼ିଓ। ଦେଖ, ବାଇଗଣକେ ମୁଇଁ ପୁଡ଼େଇ ଦଉଛେଁ ପୁରା ଭଲସେ। ଏବେ ମୁଇଁ ବାଇଗଣକେ ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମି ଆଉ ତାର୍ ଚୁକାକେ ଏବେ ଆମେ ହିଟେଇ ଦେମା। ଭଲସେ ହିଟାବେ। ବାଇଗଣ ଭର୍ତ୍ତା କାହା କାହାକେ ଭଲ୍ ଲାଗ୍ସି ଯେ ଟିକେ କମେଣ୍ଟ କରବ। ମତେ ତ ବହୁତ ଭଲ୍ ଲାଗ୍ସି। ଦେଖ, ମୁଇଁ ସବୁ ଇଟା ଚୋକାକେ ହିଟେଇ ଦେଲି ଆଉ ତାର୍ ମୁଡ଼ି ଆଳୁଟାକେ ବି ମୁଇଁ ଇଟା ଛିଣ୍ଡେଇ ଦଉଛେଁ। ତାକେ ଫିକି ଦେମା ମୁଡ଼ି ଆଳୁଟାକେ। ଦେଖ, ମୁଇଁ ସବୁକେ ଇଟା ଚୁକା ଛଡ଼େଇ ଦେଲି ଆଉ ଟିକେ ଭଲସେ ଦେଖି ଦେଖ୍ମା। ବାଇଗଣରେ କିଡ଼ା ତ ହେନ୍ତା ବହୁତ ହେସି ତ ଏଇଟା ଟିକେ ଦେଖି ଦେଖ୍ମା କିଡ଼ା କୁଡ଼ି ହେଇଛେ କେଁ ବୋଲି। କିଡ଼ା ନେଇ ହେଇଥାଏ। ଏବେ ଆମେ ଏଟାକେ ଚଟକି ଦେମା, ପୁରା ବିଲେଇ ଦେମା ଭଲସେ। ଦେଖ, ମୁଇଁ ପୁରା ବିଲେଇ ଦେଲି। ଏବେ ଆମେ କଢ଼େଇରେ ତେଲ ଟିକେ ଦେଇଦେମା। ତେଲ ଟିକେ ଗରମ ହେଲା ପରେ ଜିରା ପକେଇଦେମା। ଜିରା ଫୁଟି ଆସିଲେ ଆମେ ଶୁଖା ମରିଚ ଦେଇଦେମା। ତାପରେ ପିଆଜ ଦେଇଦେମା ଆଉ ଭଲସେ ଟିକେ ପିଆଜକେ ଲାଲ କରି ଭାଜିଦେମା। ଦେଖ, ପିଆଜ ବି ପୁରା ଭାଜି ହେଇଗଲାନ। ତାପରେ ଆମେ ଯେନ୍ ରଖିଥିନା ବାଇଗଣକେ ସେନେ ଦେଇଦେମା। ଭଲସେ ଟିକେ ମିକ୍ସ କରିଦେମା ଆଉ ସ୍ୱାଦ ଅନୁସାରେ ଆମେ ଇନେ ନୁନ୍ ପକେଇଦେମା। ଚିନି ବି ଦେଇଦେମା ଟିକେ। ଚିନି ନେଇ ଦେଲେ ଭଲ୍ ନାଇଁ ଲାଗେ ଭର୍ତ୍ତା ବନାଲେ। ଭଲସେ ଏବେ ଖାଲି ମିକ୍ସ କରିଦେମା ଟିକେ ଆଉ 5 ମିନିଟ୍ ଲାଗି ଆମେ ଟିକେ ଇଟାକେ ଘାଣ୍ଟି ଘାଣ୍ଟି ଦଉଥିମା, ଆଉ ବେଶୀ କିଛି କରବାର୍ ନାଇଁ ନା। ଦେଖିପାରୁଥିବେ ଆପଣମାନେ। ଆପଣମାନେ ବି ଟିକେ ଟ୍ରାଏ କରିବେ, ଏନ୍ତା କରି ବନେଇ କରି ଖାଇବେ। ଦେଖ, ରେଡ଼ି ହେଇଗଲା ଆମର ବାଇଗଣ ଭର୍ତ୍ତା। Thank you, bye.